ସମସ୍ତଙ୍କେ ମୋର୍ ଜୁହାର, ମୁଇଁ ଦୀପ୍ତି ମହି ସ୍ୱାଗତ ଜଣାଉଛି ଆପଣମାନକେ ଆମର୍ ଚ୍ୟାନେଲ୍ ଥି। ତ ଆଜି ଆମେ ବନେଇବାର୍ ଲାଗି ଯାଉଛୁଁ ପାଇନାପଲ୍ କେକ୍, ଯେନ୍ଟା ଲାଗି କି ଆମକେ ଦରକାର ଗୁଟେ ପାଇନାପଲ୍, ଆଉ ସେଟାକେ ଆମେ କଟ୍ କରି କରି ଏନେ ଗ୍ରାଇଣ୍ଡିଙ୍ଗ କରି ନେଇଥିଲୁ, ଆଉ ତାର୍ ପେଷ୍ଟକେ ଏନେ ଦେଖୁନ୍ ମୁଇଁ ଗୁଟେ ବାଉଲ୍ ଥି ନେଇ ନେଇଛେଁ। ତାର୍ ପରେ ଏନେ ମୁଇଁ ଜାର୍ ଥି ନେଇ ନେଇଛେଁ ଦୁଇ ଗିନା ସୁଜି, ଆଉ ଏଠି ଆପଣମାନେ ଆପଣମାନଙ୍କର ମିଠା ହିସାବ ଥି ଚିନି ଢାଲବେ। ପରେ ଏନେ ଆମେ ସୁଜିକେ ଆଉ ସେ ଯେନ୍ ଚିନିକେ ବି ଗ୍ରାଇଣ୍ଡିଙ୍ଗ କରି ନେଇଛୁଁ, ଆଉ ଏନେ ଯେନ୍ ପେଷ୍ଟ ରଖିଥିନା ସେଠାନେ ପକେଇ ନେଇଛୁଁ। ତାର୍ ପରେ ଏନେ ଆମେ ନେଇଛୁଁ ଗୁଟେ ଗିନା ମଇଦା, ଆଉ ମୋର୍ ଠାନେ ଯେନ୍ ଥିଲା ମିଲ୍କମେଡ୍ ସେଟାକେ ମୁଇଁ ଏନେ ପକେଇ ନେଇଛେଁ। ଆପଣମାନେ ଚାହିଁଲେ ତାକେ ପକେଇ ବି ପାରବେ, ସ୍କିପ୍ ବି କରିପାରବେ, କିଛି ପ୍ରୋବ୍ଲେମ୍ ନାଇନ। ଆଉ ଏଠି ମୁଇଁ ନେଇଛେଁ ରେଡ୍ କଲର୍ର ଟୁଟି ଫୁଟି, ଆପଣମାନେ ଚାହିଁଲେ କଲରଫୁଲ୍ ବି ୟୁଜ୍ କରିପାରବେ। ତାର୍ ପରେ ଏଟାକେ ଭଲ୍ ଭାବରେ ମିକ୍ସ କଲା ପରେ ମୁଇଁ 1 ଚାମଚ ବେକିଂ ସୋଡ଼ା ଢାଲି ନେଇଥିଲି, ଯେନ୍ଟା କି କେକ୍ ଫୁଲବାରେ ସାହାଯ୍ୟ କରବା। ଆଉ ଏନେ ମୁଇଁ ନେଇଛେଁ ଫୁଡ୍ କଲର୍, ଯେନ୍ଟା କି କେକ୍ର କଲର୍କେ ଆଉ ଟିକେ ବଢ଼ିଆ ଆଟ୍ରାକ୍ଟିଭ୍ ବନାବା। ଆଉ ଆପଣମାନେ ଯଦି ପସନ୍ଦ ନି କରନ୍, ତାହେଲେ ସ୍କିପ୍ ବି କରିପାରବେ। ଆଉ ଏନେ ମୁଇଁ ନେଇ ନେଇଛେଁ ଗୁଟେ ପେପର୍, ଆପଣମାନେ ନ୍ୟୁଜ୍ ପେପର୍ ବି ଚାହିଁଲେ ନେଇପାରବେ। ଫାର୍ଷ୍ଟ ନେ ତେଲ୍ ଲଗେଇଦେବେ, ନି ହେଲେ ତ ଲାଗିଯିବା, ଭଲ୍ ନି ହୁଏ। ଆଉ ଏନେ ମୁଇଁ ଯେନ୍ ପେଷ୍ଟ ବନେଇ କରି ରଖିଥିଲି, ସେଟାକେ ଗୁଟେ ସିଲଭର ବେଲା ଥି ଢାଲି ନେଇଛେଁ। ଆଉ ଏନେ ଆମର୍ ବସେଇ ନେଇଛୁଁ କଡ଼େଇ, ଆଉ ବାଲି ଦେଇ ଦେଇଛୁଁ ତଲେ। ତାର୍ ପରେ ଏନେ ଗୁଟେ ରଖିଦେଇଛେଁ ମୁଇଁ ଷ୍ଟାଣ୍ଡ, ତାର୍ ଉପରେ ସେ ବେଲା ଟିକେ ରଖିକରି ତାର୍ ଉପରେ ଆମେ ଡେକୋରେଟ୍ କରିଥିନୁ ସେଇ ଟୁଟି ଫୁଟିକେ ରେଡ୍ କଲର୍ର। ଆମକେ କଲରଫୁଲ୍ ହେଲା ଏତେ ଭଲ୍ ନି ଲାଗ୍ସି, ଏଇ ରେଡ୍ କଲର୍ ନି ମିଲଲା, ଆଉ ଏଟା ଆମକେ ଭଲ୍ ବି ଲାଗ୍ସି। ତ ୟେଲୋ ଉପରେ ରେଡ୍ର କମ୍ବିନେସନ୍ଟା ବି ଭଲ୍ ଲାଗୁଥିଲା। ଆଉ ଏନେ ଆମେ ପକେଇ ନେଇଥିଲୁ ଡେକୋରେଟ୍ କରବାର୍ ଲାଗି କାଜୁକେ। ଆପଣମାନେ ଚାହିଁଲେ ଆହୁରି ଜିନିଷ୍ ଡେକୋରେଟ୍ କରବାର୍ ଲାଗି ୟୁଜ୍ କରିପାରବେ, ଯେନ୍ଟା କି ଆପଣମାନକେ ଖାଇବାର୍ ଲାଗି ଭଲ୍ ଲାଗ୍ସି। ଆଉ ଏନେ ଆମେ ତାକେ ଛାଡ଼ି ଦେଇଥିଲୁ 45 ମିନିଟ୍ ପାଖାପାଖି। ତାର୍ ପରେ ଆମର୍ ଏନେ ଦେଖୁନ୍ ସବୁ କାଜୁ ଆଉ ଟୁଟି ଫୁଟି ତ ଗାୟବ ହେଇଯାଇଛେ। ଲେକିନ୍ ଆମର୍ କେକ୍ଟା ବହୁତ ହିଁ ବଢ଼ିଆ ଦେଖା ଯାଉଥିଲା ଆଉ ସେତ୍କି ସ୍ପଞ୍ଜି ବି ହେଇଥିଲା। ଆଉ ଏନେ ଆମେ ଏଟାକେ ଆଉ ଥରେ ଡେକୋରେଟ୍ କରବାର୍ ଲାଗି ତାର୍ ଉପରେ ଆଉ ଥରେ ଟୁଟି ଫୁଟିକେ ଲଗେଇ ଦେଇଥିନୁ, ଯେନ୍ଟା କି ଦେଖବାର୍ ଲାଗି ବି ଭଲ୍ ଲାଗ୍ବା। ତାର୍ ପରେ ଆମର୍ ଟାଇମ୍ ଆସ୍ଲା ଏଟାକେ ଅଲ୍ଟାବାର୍, ଯେନ୍ଟା ଲାଗି କି ଆମେ ଗୁଟେ ୟୁଜ୍ କରିଥିନୁ ପ୍ଲେଟ୍କେ। ଏନ୍ତା ଅଲ୍ଟାଲେ କେକ୍ଟା ଜଲ୍ଦି ବାହାରି ଯାଏସି ଆଉ ସାଇଡ଼୍ ସାଇଡ଼୍ ଲାଗେ ବି ନି, ଯେନ୍ଟା କି ଆମେ ତେଲ୍ ଦେଇଥିନୁ, ତେଣୁକରି ଆମର୍ କେକ୍ଟା ଯେନ୍ଟା ଅଛେ ସେଟା କେନ୍ସି ଆଡ଼େ ଲାଗି ବି ନି, ଆରାମସେ ବାହାରି ଗଲା। ଆଉ ଏନେ ଆମେ ଦେଖୁନ୍ କଟ୍ କରୁଛୁଁ କେକ୍କେ, କେତେ ସ୍ପଞ୍ଜି ଆଉ କେତେ ସୁନ୍ଦର ହେଇଛେ। ଆଉ ଏନେ ଆମର୍ ପୁରା କମ୍ପ୍ଲିଟଲି ରେଡ଼ି ହେଇଯାଇଛେ ଆମର୍ ପାଇନାପଲ୍ କେକ୍। ତ ଆଜିର୍ ଲାଗି ଥିଲା ଏତ୍କି। ଯଦି ଆପଣମାନକେ ରେସିପିଟା ଭଲ୍ ଲାଗିଥାଏ, ତାହେଲେ ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର କରବେ। ଆଉ ଏନ୍ତା ନୂଆ ନୂଆ ରେସିପି ଲାଗି ମୋର୍ ଚ୍ୟାନେଲ୍କେ ଆପଣମାନେ ସବସ୍କ୍ରାଇବ୍ କରୁନ୍। ଦେଖା ହମା ଆଉ ଗୋଟେ ଭିଡ଼ିଓ ଥି। ଆଜିର୍ ଲାଗି ଏତ୍କି ରହୁଛେ। ନମସ୍କାର, ଜୟ ଜଗନ୍ନାଥ।